ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପିକ୍ ଫାର୍ମିଂ ଚ୍ୟାନେଲରେ। ଆଜି ଆଲୋଚନା କର୍ମା ଚାଷୀ ଭାଇମାନେ ମୁଗ ଚାଷ ବିଷୟରେ, ଖରିଫ ମୁଗ ଚାଷ ବିଷୟରେ। ତ ଦେଖୁନ୍, ଆମେ ଏଟା ଅଧା ଏକର ବାଗିର ମୁଗ ଚାଷ କରିଛୁଁ। ତ ଦେଖୁନ୍, ଏବେ ଫଲ୍ ଫୁଲ୍ ଏଟା ଆସିଗଲାନ, ଫଲ୍ ବି ଗୁଟେ ଗୁଟେ ଆସଲାନ, ଫୁଲ୍ ଆସଲାନ। ତ ଏଥିରେ ଆମେ କେନ୍ତା ଅଧିକ ଫଲ୍ ଆସ୍ବା, ଫୁଲ୍ ଆସ୍ବା ଏବଂ ରୋଗ୍ ପୋକ୍ ଯେନ୍ ଲାଗିଛନ୍, ଜଉ ପୋକ୍ ପ୍ରାୟ ମୁଗ୍ରେ ଲାଗସନ୍ ଜାଣିଥିବେ, ପତରଟା ଚୁରମୁଚୁ ହେଇଯାଏସି, ପତର କଣା ହେସି, ଇ ପ୍ରକାର ସମସ୍ୟା ଏବେ ଦେଖାଯାଏସି ଯେତେବେଲେ ଫୁଲ୍ ଫଲ୍ ଆସ୍ଲା ବେଲେ। ତ ଇ ଟାଇମ୍ରେ ଆମେ କେଉଁ ହରମୋନ୍ ଦେମା ଏବଂ କେଉଁ କୀଟନାଶକ ଦେମା ଯେ ଆମର୍ ମୁଗ୍କେ କୌଣସି ପୋକ୍ ରୋଗ୍ ଲାଗି ନି ପାରନ୍ ଏବଂ ଯେଉଁ ଫଲ୍ ଆସୁଛେ, ଯେଉଁ ଫୁଲ୍ ଆସୁଛେ, ସେ ଫୁଲ୍ଟା ଝଡ଼ି ନି ଯାଏ ଏବଂ ଫୁଲ୍ ବହୁତ ପରିମାଣରେ ଫୁଲ୍ ଆସ୍ବା ଏବଂ ଫଲ୍ ବି ବେଶୀ ଆସ୍ବା। ତ ସେଇ ବିଷୟରେ ଆଲୋଚନା କର୍ମା। ଯଦି ମୁଗ୍ ଚାଷ କରିଛନ୍, ନିଶ୍ଚୟ ଦେଖବେ। ତ ଯଦି ଆମର୍ ଚ୍ୟାନେଲ୍କେ ନୂଆ ଆସିଥିବେ, ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ଯାର୍ ଥ୍ରୁରେ କି ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ଜଲ୍ଦି କରି ପାଇପାରବେ। ତ ଚାଲୁନ୍, ଡେରି ନି କରି କରି ଆଲୋଚନା କର୍ମା। ତ ଚାଷୀ ଭାଇମାନେ ଦେଖୁନ୍, ଏଟା ହଉଛେ ଖରିଫ ମୁଗ୍ ଚାଷ ହେ। ଏଟା ବର୍ଷା ଦିନିଆ ମୁଗ୍ ଚାଷ। ଆମେ ଅଷାଢ଼ ମାସେ ଏଟା ବୁନା ହେବା। ଜୁନ୍ ଜୁଲାଇରୁ ଆପଣମାନେ ବୁନି ପାରବେ। ଦେଖୁନ୍, ଏଟା ନୂଆଖାଇରେ ଆମେ ବାହାରି ଆସି ମୁଗ୍। ତ ଦେଖୁନ୍, ଇ ଟାଇମ୍ରେ ଆମେ ଏଟା ଦେଖୁଛୁଁ ଯେ ମୁଗ୍ ଫୁଲ୍ ଆସଲାନ ଏବଂ ମୁଗ୍ ଫଲଲାନ ବି, ଗୁଟେ ଗୁଟେ ଫୁଲ୍ ଆସିକରି ମୁଗ୍ ଗୁଟେ ଗୁଟେ ଫଲି ବସଲାନ। ତ ଇ ଟାଇମ୍ରେ ଆମେ କିଛି ହରମୋନ୍ ଏବଂ କିଛି କୀଟନାଶକକେ ଆମେ ୟୁଜ୍ କର୍ମା, ଯାର୍ ଥ୍ରୁରେ କି ଆମର୍ ଫଲ୍ ଏବଂ ଫୁଲ୍ ଭଲସେ ଆସ୍ବା ଏବଂ ଆମର୍ ଗଛ୍କେ ରୋଗ୍ ପୋକ୍ ନି ଲାଗିପାରେ। ତ ଦେଖୁନ୍, ଇଟା ତାର୍ ଗୁଟେ ଭଲ୍ ଟାଇମ୍ ଏଇଟା, ଯେହେତୁ ଫୁଲ୍ ଫଲ୍ ଆସ୍ଲା ଟାଇମ୍ରେ ଆମେ ଯେକୌଣସି ହରମୋନ୍ ଦେମା ଏବଂ ବିଷ୍ ଦେମା। ଯଦି ନି ଦେଇ ପାର୍ଲା ଯେକୌଣସି କୀଟନାଶକ ବିଷ୍, ଗତ ବର୍ଷ କରିଥିଲୁ, ଆମେ କିଛି ଦେଇ ନି ପାର୍ଲୁ ପାଗର ଲାଗି। ସବୁଦିନ ବର୍ଷା ହୁଏ ଯେ ଦେଇଥିନୁ ବି କିଛି କାମ୍ ନି ଦେଲା। ତ ସବୁ ମୁଗ୍ ପୋକ୍ ହେଇଗଲେ ତାମାନେ, ବୁଝିପାରିଲେ କି ନି ଚାଷୀ ଭାଇମାନେ? ମୁଗ୍ ବାହାରଲାନି, ମୁଗ୍ ତୁଲନୁ ବେଲେ ସବୁ ପୋକ୍ ଚୁହି ଦେଇଥିଲେ, ଗୁଠେ ବି ମୁଗ୍ ନି ପାଇଲୁ। ତ ସେଥିର୍ଲାଗି ଏଥର ଯେହେତୁ ପାଗଟା ଦେଇଛେ, ତ ଇ ଟାଇମ୍ରେ ଯଦି ଆପଣଙ୍କର ଫୁଲ୍ ଆସ୍ଲାନ, କଷି ଧରଲାନ ଏବଂ ଜଉ ପୋକ୍ ଲାଗିଛନ୍ କିମ୍ବା ପତ୍ର ମୁଡ଼ି ହଉଛେ ଏବଂ ଅନ୍ୟ କୌଣସି ପୋକ୍ ବୁଲୁଛନ୍ କି ପତ୍ର କଣା ହେଇଛେ କିମ୍ବା ଅନ୍ୟ ଯେକୌଣସି ଡିଜିଜ୍, ତ କୀଟନାଶକ ଦେମା, ସେ କୀଟନାଶକ ଆଜି ବତାମା ଆପଣଙ୍କୁ। ତ ଦେଖୁନ୍, ଯଦି ଇ ଟାଇମ୍ ଆସିଗଲାନ, ତ ତାହେଲେ ଆପଣମାନେ ଗୋଟେ ହରମୋନ୍ ଆନବେ ଆପଣଙ୍କର ଏରିଆ ଦେଖିକରି। ସାମରସ୍ ବୋଲି ଗୋଟେ ହରମୋନ୍ ମିଲସି, ସାମରସ୍, ସେଟାକେ ଆପଣମାନେ ୟୁଜ୍ କରିପାରବେ। ଦେଖୁନ୍, ଫଟୋ ଦେଖୁନ୍, ସାମରସ୍। ଏଟା ଗୁଟେ ଢୋଲରେ 30 ml ଲେଖାନ୍ ୟୁଜ୍ କରବେ। ସାମରସ୍ ଗୁଟେ ଢୋଲକେ ଆପଣ ଯେଉଁ ଢୋଲରେ ସ୍ପ୍ରେ କରବେ, ସେଟା 30 ml ପର୍ ଢୋଲରେ ଦେବେ। ତାର୍ ସହିତ ତାପଗୋର ବୋଲି ଗୋଟେ ଆସୁଛେ, ତାପଗୋର। ଦେଖୁନ୍, ଏଟା ଦେଖୁଛୁଁ ତାପଗୋର, ସେଟା ହଉଛେ ବିଷ ଏ, କୀଟନାଶକ ଏ। ତ ସେଟାକେ ଆପଣମାନେ ୟୁଜ୍ କରିପାରବେ। ସେଟା ବି ଗୁଟେ ଡ୍ରମ୍ରେ 30 ml use କରିପାରବେ। ଏଟା ମିଶିକରି ଆପଣମାନେ ୟୁଜ୍ କରିପାରବେ, କିଛି ଅସୁବିଧା ନାଇଁ। ହରମୋନ୍ ଏବଂ ବିଷ ଏକା ସାଙ୍ଗରେ ଦେଇପାରବେ, କିଛି ଅସୁବିଧା ନାଇଁ। ଆମେ ମିଶେଇ କରି ଦେଇଛୁଁ, ହେଲା। ଏଇଟା ମିଶିକରି ଆପଣମାନେ ସ୍ପ୍ରେ କଲେ ଆପଣଙ୍କର କାମଟା ଗୁଟେରେ ପଟିଯିବା। ନା ହେଲେ ଦେଖୁନ୍, ବିଷ ଫାଷ୍ଟ ଦେବେ, ବିଷ ଦେଇ ସାରିଲା ପରେ 3-4 ଦିନ ବାଦ ଆପଣମାନେ ହରମୋନ୍କେ ୟୁଜ୍ ହୁଏ। ତ ସେଥିର୍ଲାଗି ଏଇଟା ସେନ୍ତାଟା ବାହାରିଛେ ତାପଗୋର, ଏଇଟା ଦେଖୁନ୍ ଯେ ଆପଣମାନେ ସ୍ପ୍ରେ କରିପାରବେ ମିଶେଇ କରି ଦୁହିଟା। 30-30 ml ଦେବେ, 60 ml ଏବଂ ଗୁଟେ ଡ୍ରମ୍ ପାଣିରେ ଆପଣମାନେ ସ୍ପ୍ରେ କରିପାରବେ। ତ ଇଟା ଥିଲା ଇନଫରମେସନ୍ ଏ, ଯେନ୍ମାନେ ଚାଷ କରୁଛନ୍ ମୁଗ୍ ଚାଷ, ଚାଷୀ ଭାଇମାନେ ଯେନ୍ମାନେ ମୁଗ ଚାଷ କରୁଛନ୍, ପ୍ରାୟ ଏରିଆରେ ଚାଷ କରସନ୍, ତ ଆପଣମାନେ ଏଇଟା ନିଶ୍ଚୟ ୟୁଜ୍ କରୁନ୍, ବଢ଼ିଆ ରେଜଲ୍ଟ ପାଇଯିବେ। କିଛି ଇନଫରମେସନ୍ ପାଇଥିବେ ବୋଲି ଆମର ଆଶା। ଯଦି ନିଶ୍ଚୟ ଆମର ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଜୟ।